ତ ହେଲୋ, ହାଏ, ନମସ୍କାର, ଦିନେଶ ପ୍ରଧାନ ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ସ୍ୱାଗତ। ସକାଲୁ ସକାଲୁ ଇଟା ବାହାରି ପଡ଼ିଛେ ମୁଇଁ, ଇଟା ଦେଖି ପାରୁଥିବେ। ଆଉ ସକାଲର୍ ଭ୍ୟୁ ଟିକେ ଦେଖିଦଉନ୍, ଇଟା କେନ୍ତା ଅଛେ। ଇଟା ଘର୍ ବାଟେ ମୁଇଁ ଠିଆ ହେଇଛେଁ। ଆଉ ସକାଲୁ ସକାଲୁ ଇଟା ଗୁଟେ ଦେଖୁନ୍, ରାତିରେ ମୂଷା ଜାଲି ଇଟା ଲଗେଇଥିଲୁ, ମୂଷା କେତନି କେତେ ବାହାରୁଛନ୍ ବେଲେ। ଆମର୍ ମୂଷା ଇଟା ତ ଜାଲିନ ଲାଗିଯାଇଛେ, ହେଲେ ମୋର୍ ଚପଲଟା ପୁରା ବରବାଦ୍ କରିନେଇଛେ। ଚପଲ ପୁରା କାଟି ନେଇଛେ କୁଚା ଠାନୁ, ଆର୍ ପିନ୍ଧି ପୁନ୍ଧା ନାଇଁ ହୁଏ ମତେ ବେଲେ ଲାଗୁଛେ। ଆର୍ କେନେ ହେବା, ହେଟା ତ ସବୁ ତ କାଟି ନେଇଛେ ଦୁହି ଚପଲ। ଚପଲ, ଚାଉଲ୍ ଆଉ ଆମର୍ ସେ ଗୋଡ଼ ପୁଛା ମାନେ ସବୁ କାଟି ନେଇଛେ ହୋ। ଦେଖି ପାରୁଥିବ ଚପଲଟା, ଚପଲ ଦେଖୁନ୍ କେନ୍ତା ହେଇଥିବା ଦେଖୁନ୍, ଚପଲର ଅବସ୍ଥା ଦେଖୁନ୍। ପୁରା ଚପଲ କୁରକୁଟି କରି କାଟି ନେଇଛେ। ଆଉ ମୂଷା କେଡ଼େ ରାଗ୍ ହଉଛେ ଦେଖୁନ୍, କେନ୍ତା ରେଶମୀ ହଉଛେ ମୂଷା। ଟେକା ଏହାନେ ଦେଖ କେନ୍ତା କରିଦେବା ଯେ। ବହୁତ ରେଶମୀ ହଉଛେ ମୂଷା। ଏଟା ସକାଲୁ ବାନ୍ଧି ନେଇଥିଲୁ, 3-4 ଦିନ ହେଲା ନାଇଁ ଲାଗୁଥାଇ, ଆଏଜ୍ ଲାଗିଯାଇଛେ ଏଥି ଭିତରେ। ଆର୍ ଆଗରୁ ମାରିଥିଲୁ ଦୁଇ ତିନି ପଟ ବି। କେନ୍ତା ରାଗ୍ ହଉଛେ ମୂଷା। ଚପଲଟା ପୁରା ତ କାଟି ନେଇଛେ ମତେ। କେନ୍ତା ରାଗ୍ ହେବା ମୂଷା ଦେଖୁନ୍, ଦେଖୁନ୍ କେନ୍ତା ରଡୁଥିବା ଯେ, କେନ୍ତା ଗୁଗୁ ବି ଦେଖୁନ୍ ଭିତରେ ଅଛେ, ଏଇଟା ସବୁ ରାଏତ୍ ସାରା ଏଇ ଭିତରେ ରହିଯାଇଛେ। ସବୁ କେତନି କେତେ ମୂଷା ପଲେଇ ଆଉଛନ୍ କେନ୍ ଆଡ଼ୁ ବୋଲି କିଏ ଜାନେ, ଏନ୍ଥିଟେ ମୂଷା କେନ ଅଛନ୍। ମୂଷା କାଣା ନାଇଁ କାଣା କରୁଛେ ନାଇଁ କହ। କେନ୍ତା ରିସିଂ ହେବା ଦେଖ। ଖୁଲା ଖୁଲା କରିନି।